ଆଜିର୍ ଭିଡିଓରେ ଆମେ ଜାନମା ରାସନ କାର୍ଡ ଆପ୍ଲାଏ କରବାରଟା। ଦେଖୁନ୍, ରାସନ କାର୍ଡ ଏଛେନ୍ ଜରୁରୀ। ଯଦି ଆମର ଏନ୍ତା ଗରିବ ପରିବାର ଥିବେ ବୋଲେ ସେମାନକେ ରାସନ କାର୍ଡ ନିହାତି ଦରକାର। ରାସନ କାର୍ଡ ଯଦି ନାଇଁ ଥିବା ବୋଲେ ଗଭର୍ଣ୍ଣମେଣ୍ଟର କିଛି ବି ସୁବିଧା ନାଇଁ ମିଲିପାରେ। ଯେନ୍ତା କି ପହଲା ଜିନିଷ ତ ହେଲା, ଦେଖୁନ୍, ଚାଉଲ ଦୁଇଟା ଯେନ୍ଟା ମିଲୁଛି, ସେଟା ମାସକେ ମାସ ମିଲୁଛି ଆର୍ ବହୁତ ବଢିଆ ସାହାଯ୍ୟ ହେଇଯାଉଛି ଯେନ୍ଟା ଗରିବ ପରିବାର ମାନକେ। ତାରପର ଦେଖୁନ୍, ରାସନ କାର୍ଡ ଯଦି ଥିବା ବୋଲେ ଆପଣକେ ଇନ୍ଦିରା ଆବାସ ଘରଟେ ମିଲି ପାରବା। ତାପରେ କାଲିଆ ଯୋଜନା, ପିଏମ କିଷାନ ଯୋଜନା, ଇ ସବୁ ଯେନ୍ ସୁଭଦ୍ରା ଯୋଜନା, ଇ ସବୁ ଯୋଉ ସବୁ ଗଭର୍ଣ୍ଣମେଣ୍ଟର ଯେତ୍କି ବି ସୁବିଧା ମାନେ ଅଛେ, ସବୁ ଜିନିଷ ପାଇ ପାରବେ ରାସନ କାର୍ଡ ଥିବା ବୋଲେ। ତ ରାସନ କାର୍ଡ ଆପଣ କେନ୍ତା କରି ନିଜଟା ନିଜେ ଅନଲାଇନ କରିପାରବେ। ଯଦି ନାଇଁ ନ ବୋଇଲେ, ଯଦି ଆପଣ ପାଇବାର ଯୋଗ୍ୟ ଅଛନ୍ ବୋଲେ ନିଜଟା ନିଜେ ଆପଣ ଅନଲାଇନ ଆପ୍ଲାଏ କରିପାରବେ। କେନ୍ତା କରବେ, ଆଜିର୍ ଭିଡିଓରେ ପୁରା ପ୍ରୋସେସ ମୁଇଁ ବତାମି। ଭିଡିଓକେ ଆରମ୍ଭରୁ ଶେଷ ତକ ଦେଖୁଥୁନ୍। ଚାଉଲ କାର୍ଡ ଆରାମ ସେ ଆପ୍ଲାଏ କରିପାରବେ ନିଜରଟା ନିଜେ। ଯଦି ଆପଣଙ୍କର ଫ୍ୟାମିଲି ଅଲଗା କରବାର ଅଛି, ଯଦି ବାପା ମାର ସାଙ୍ଗେ ଏଡ୍ ଅଛି, ମ୍ୟାରେଜ ହେଲା ପରେ ଯଦି ଆପଣକେ ଅଲଗା କରବାର ଅଛି ବୋଲେ ଇ ପ୍ରୋସେସରେ ଆପଣ ନୂଆ କରି ଅନଲାଇନ କରିପାରବେ। ତ ପହଲା ଜିନିଷଟା ହେଲା, ଦେଖୁନ୍, ଗୁଗଲ ବ୍ରାଉଜରକେ ଓପନ କରିଦେବେ, ଫୁଡ ଓଡ଼ିଶା ଲେଖିକରି ସର୍ଚ୍ଚ କରିଦେବେ। ତାରପର ଦେଖୁନ୍, ପଲେଇ ଆଇବା Food Supply and Consumer Welfare Department ଯେନ୍ଟା ପଲେଇ ଆଇଲା। ଦେଖୁନ୍, ଫୁଡ ଓଡ଼ିଶା ଇନା କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖୁନ୍, ଆର୍ ଗୁଟେ ପେଜ ଆଇଲା, ଯେନ୍ଟା ହଉଛି ଅଫିସିଆଲ ପେଜ ଇଟା, ଫୁଡ ଓଡ଼ିଶାର ତାର ହୋମ ପେଜ ଇଟା, ଗଭର୍ଣ୍ଣମେଣ୍ଟ ଅଫ ଓଡ଼ିଶା ଦେଖୁନ୍ ଲେଖା ହେଇଛେ। ଇ ପୋର୍ଟାଲକେ ଆସଲା ପରେ କାଁ କରବେ? ଦେଖୁନ୍, ଉପରେ ଉପରେ ଦେଖୁନ୍, ଆପଣ ଦେଖବାର୍ ଲାଗି ପାଇଯିବେ, ବହୁତଟେ ଅପସନ ମାନେ ଅଛେ। ଅନଲାଇନ ସର୍ଭିସକେ ପଲେଇ ଆଇବେ। ଅନଲାଇନ ସର୍ଭିସରେ ତିନଟା ଅପସନ ଆପଣଙ୍କୁ ଦେଖବାର୍ ଲାଗି ମିଲବା। ସିଟିଜେନ ସର୍ଭିସେସ୍ ଉପରେ ଉପରେ ଅଛେ, ଇନ କ୍ଲିକ୍ କରିଦେବେ। ତାରପର ଦେଖୁନ୍, ଆର୍ ଗୁଟେ ପେଜକେ ପଲେଇ ଆସଲେ, ଯେନ୍ଟା କି ନାଗରିକଙ୍କ ନିମନ୍ତେ ଅନଲାଇନ ସେବା। ଦେଖୁନ୍, ଅନଲାଇନ ସର୍ଭିସ ଫର ସିଟିଜେନ୍ସ ଲେଖା ହେଇଛେ। ନୂତନ ରାସନ କାର୍ଡ ପାଇଁ ଅନଲାଇନ ଆବେଦନ କରନ୍ତୁ। Apply online for new ration card। ନୂଆ ରାସନ କାର୍ଡ ଲାଗି ଆପଣ ଇନ ଆପ୍ଲାଏ କରିପାରବେ। ରାସନ କାର୍ଡ ଦୁଇଟା ସ୍କିମର ରହିସି, ଗୁଟେ ଏନଏଫଏସଏ ଆର୍ ଗୁଟେ ଏସଏଫଏସଏସ। ଏସଏଫଏସଏସ ଯେନ୍ଟା ହଉଛେ ଷ୍ଟେଟ ଗଭର୍ଣ୍ଣମେଣ୍ଟ ବାଲା, ଏନଏଫଏସଏ ଯେନ୍ଟା ହଉଛେ ନ୍ୟାସନାଲ ଗଭର୍ଣ୍ଣମେଣ୍ଟ ବାଲା। ତ ବର୍ତ୍ତମାନ ଚାଲିଛେ ଏସଏଫଏସଏସ ସ୍କିମରେ। ଏସଏଫଏସଏସ ସ୍କିମର ଆପଣ ଅନଲାଇନ କରିପାରବେ। ଏନଏଫଏସଏ ର ଟିକେ ବେଶୀ ଭୁରକୁଟି ଅଛେ, ଏଟା କରବାର ଦରକାର ନାଇଁ। ଏସଏଫଏସଏସ ରେ ଆପଣ ଅନଲାଇନ କରିପାରବେ। ସେଥିର୍ଲାଗି ଆପ୍ଲାଏ ନ୍ୟୁ କାର୍ଡ ଯେନ୍ଟା ଅଛେ, ଇନକେ କ୍ଲିକ୍ କରବାର ଅଛେ, କ୍ଲିକ୍ କରିଦେବେ। ତାରପର ଦେଖୁନ୍, apply for new ration card under SFSS। ଇନ ଦେଖୁନ୍, ପ୍ରେଜେଣ୍ଟ ରେସିଡେନ୍ସିଆଲ ଆଡ୍ରେସ ପହଲା ଆପଣକେ ଦେବା ଲାଗି ପଡବା। ଦେଖୁନ୍ ନା, ଦେଖି ପାରୁଥିବେ ଡିଷ୍ଟ୍ରିକ୍ଟକେ ଆପଣକେ ପହଲା ସିଲେକ୍ଟ କରବାର ଅଛେ। ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିଦେବାର ଅଛେ, ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ସେଟା ସିଲେକ୍ଟ କରିଦେବେ। ତାରପରେ ବ୍ଲକ ଦେଖୁନ୍, ଇନ ବି ଅଟୋମେଟିକ ପଲେଇ ଆଇବା, ଇନ ସିଲେକ୍ଟ କରିଦେବେ ଆପଣଙ୍କର ବ୍ଲକ ଯେନ୍ଟା, ଜିପି ବି ସିଲେକ୍ଟ କରିଦେବେ। ତାରପରେ ତଲକେ ପଲେଇ ଆଇବେ, ଭିଲେଜ ଏରିଆ ଯେନ୍ଟା ଲେଖା ହେଇଛେ, ଆପଣଙ୍କର ଗାଁ ଇନ ବାହାରି ଯିବା, ଯେନ୍ ଗାଁ ଆପଣଙ୍କର ସେ ଗାଁକେ ସିଲେକ୍ଟ କରିଦେବେ। ତାରପର ଦେଖୁନ୍, ପ୍ଲଟ ନମ୍ବର, କ୍ୱାର୍ଟର ନମ୍ବର, ଇଟା ମ୍ୟାଣ୍ଡେଟୋରୀ ନାଇଁ ସେ, ଦେବାର ଜରୁରୀ ନାଇଁ ସେ। ପିନ୍ କୋଡ ବି ନାଇଁ ଦେଲେ ବି ଚଲବା, କିଛି ଅସୁବିଧା ନାଇଁ। ତାରପର ସେ ତଲକେ ପଲେଇ ଆଇବେ ବେନିଫିସିଆରୀ ଡିଟେଲ୍ସକେ। ଇନ ଦେଖୁନ୍, ଯେତ୍କିଟା ମେମ୍ବରକେ ଯଦି ଇନ ଆପଣ ଏଡ୍ କରବାର୍ ଲାଗି ଚାହେବେ, ଏଡ୍ କରିପାରବେ। ଯେତ୍କିଟା ମେମ୍ବର ବୋଲେ ଗୁଟେ ପରିବାରରେ ଆପଣ ଦୁଇ ଲୋକ ଅଛନ୍, ତିନ୍ ଲୋକ ଅଛନ୍, ଚାର୍ ଲୋକ ଅଛନ୍, ସବୁ ଲୋକଟା ଏଡ୍ କରିପାରବେ। କିନ୍ତୁ ହଁ, ସେ ଲୋକରଟା ଅଲଗା କେନ୍ ଚଉଲ କାର୍ଡରେ ଏଡ୍ ନାଇଁ ଥିବାର କଥା, ତାରଟା ହିଁ କରିପାରବେ। ଯଦି ଅଲଗା କେନ୍ସି ଚଉଲ କାର୍ଡରେ ଏଡ୍ ଅଛେ ସେ ଆଧାର ନମ୍ବରରେ ବୋଲେ ଫେର୍ ଥରେ ଆପଣ କଲେ ବୋଲେ ନାଇଁ ନିଏ, ଅଲରେଡି ଅଛେ ବୋଲେ ଦେଖାବା। ତ ସେଥିର୍ଲାଗି ଆପଣଙ୍କରଟା ଏଡ୍ ନାଇଁ ଥିଲାଟା ହିଁ କରବେ, ଏଡ୍ ଥିଲାଟା ନାଇଁ କରବେ। ତ ପହଲା ଦେଖୁନ୍, ପହଲା ପହଲା ଫୁଲ ନେମ୍ ଅଛେ, ଫୁଲ ନେମ୍ ଜାଗାରେ ଫୁଲ ନେମ୍ ଲେଖିଦେବେ। ଆଧାର କାର୍ଡରେ ଯେନ୍ତା ଅଛେ ସେନ୍ତା ସେମ୍ ଟୁ ସେମ୍ ଲେଖିଦେବେ। ତାର ତଲେ ଟିକେ ଦେଖୁନ୍, ଧ୍ୟାନ ଦଉନ୍, ଇନ୍ ଇଂଲିଶ ଲେଖା ହେଇଛେ, ତାର ତଲେ ଦେଖୁନ୍, ଇନ୍ ଓଡ଼ିଆ ଲେଖା ହେଇଛେ। ଇନ୍ ଓଡ଼ିଆ ଯେନ୍ ଅଛେ, ଇନ ଓଡ଼ିଆରେ ଟାଇପ କରବାର୍ ଲାଗି ପଡସି, ଇନ ଅଟୋମେଟିକ ଓଡ଼ିଆ ନାଇଁ ହେଇପାରେ। ତ ଆପଣ କାଁ କରବେ? ଗୁଗଲ ବ୍ରାଉଜରକେ ଓପନ କରିଦେବେ, ଇନ ଓଡ଼ିଆ ଟାଇପିଂ ଲେଖିକରି ସର୍ଚ୍ଚ କରିଦେବେ। ତାରପର ଦେଖୁନ୍, free Odia typing, English to Odia translation ଯେନ୍ଟା ଅଛେ, ଇଜି ଓଡ଼ିଆ ଟାଇପିଂ, ଦେଖୁନ୍, ଇନେ କ୍ଲିକ୍ କରିଦେବେ। ଦେଖୁନ୍, ଇନ ଆପଣ ଇଂଲିଶରେ ଟାଇପ କରିଦେବେ ବେଲେ ଅଟୋମେଟିକ ଆପଣକେ ଓଡ଼ିଆ କରିଦେବା। ସେଟା କପି କରବେ, ନେବେ ଆର୍ ସେନ ପେଷ୍ଟ କରିଦେବେ, ହେଲା, ବେଶୀ କିଛି ଟେନସନ ନାଇଁ ନ। ତାରପର ଦେଖୁନ୍, ଜେଣ୍ଡର ଯେନ୍ଟା ପଲେଇ ଆଇଲା, ଦେଖୁନ୍, ଫିମେଲ କି ମେଲ ସିଲେକ୍ଟ କରିଦେବେ। ଯଦି ଆପଣ ହଜବେଣ୍ଡ ୱାଇଫର କରୁଛନ୍ ବୋଲେ ପହଲା ତ ୱାଇଫର ହିଁ କରବେ, କାଏଁ ଲାଗି ବୋଲେ ୱାଇଫକେ ହେଡ କରାଯାଉଛେ ସବୁ ଜାଗାରେ। ତ ଜେଣ୍ଡରରେ ଫିମେଲ କରିଦେବେ। ତାରପରେ ଡେଟ୍ ଅଫ ବାର୍ଥ ଆଧାରରେ ଯେନ୍ତା ଅଛେ ସେନ୍ତା ଦେବେ, କିନ୍ତୁ ଇନ ଟିକେ କନଫ୍ୟୁଜନ ଅଛେ, ଯେନ୍ଟା କି ଦେଖୁନ୍, ପହଲା ମନ୍ଥ ଅଛେ, ତାପରେ ଡେଟ୍ ଅଛେ, ତାପରେ ଇୟର ଅଛେ। ଯେନ୍ତା ଆଧାର କାର୍ଡରେ ପହଲା ଡେଟ୍ ରହିସି, ତାପରେ ମନ୍ଥ ରହିସି, ତାପରେ ଇୟର ରହିସି। ଇନ କନଫ୍ୟୁଜନ ଅଛେ, ପହଲା ମନ୍ଥ ଅଛେ। ଦେଖୁନ୍, ବୋଲେ ଆଧାର କାର୍ଡର ମଝିରେ ଥିବା, ମଝିରଟା ପହଲା ଦେବେ, ଆର୍ ପହଲାଟା ମଝିରେ ଦେବେ, ଲାଷ୍ଟ ବାଲା ଲାଷ୍ଟରେ ଥିବା। ତାରପର ଦେଖୁନ୍, relationship with eldest lady of the family, relation ଦେବାର୍ ଲାଗି ପଡବା ବୋଲଛେ। ଇନ ଦେଖୁନ୍, ଅପସନ ଅଛେ ବହୁତଟେ, ଇନ ହେଡ କରିଦେବେ। ତାରପରେ ଦେଖୁନ୍, ଏପିକ୍ ନମ୍ବର, ଏପିକ୍ ନମ୍ବର ବୋଲେ ହଉଛେ ଭୋଟ ଫଟୋ, ଇଟା ମ୍ୟାଣ୍ଡେଟୋରୀ ନାଇଁ ସେ, ଦେଲେ ଆପଣ ଦେଇପାରବେ। ତାରପରେ ଆଧାର ନମ୍ବର, ଆଧାର ନମ୍ବରଟା କମ୍ପଲସରି, ଆଧାର ନମ୍ବର ଦେଇଦେବେ। ଯଦି ଆଧାର ନମ୍ବର ନାଇଁ ଥିବା, ଆଧାର ଏନରୋଲମେଣ୍ଟ ନମ୍ବର ଥିବା ବୋଲେ ବି ଦେଇପାରବେ। ତାରପରେ ଦେଖୁନ୍, ଫାଦର ନେମ୍, ଫାଦର ନେମ୍ ଜରୁରୀ, ଇନ ଫାଦର ନେମ୍ଟା ଦେବା ଲାଗି ହିଁ ପଡବା। ଫାଦର ନେମ୍ ବି ସେନ୍ତା ଇନ୍ ଇଂଲିଶ, ଇନ୍ ଓଡ଼ିଆ, ଓଡ଼ିଆ ସେନ୍ତା ହିଁ କରବେ। ଫେର୍ ଥରେ ସେ ଫ୍ରି ଓଡ଼ିଆ ଟାଇପିଂକେ ଯାଇକରି ଲେଖବେ, କପି କରି କରି ଆନବେ, ପେଷ୍ଟ କରିଦେବେ। ତାରପର ଦେଖୁନ୍, ସେକେଣ୍ଡ କଲମକେ ପଲେଇ ଆସମା। ସେକେଣ୍ଡ କଲମକେ ଆର୍ ଜଣେ ଗୋଟା ଏଣ୍ଟ୍ରି କରବେ, ସେମ୍ ପ୍ରୋସେସ ଅଛେ, ସେନ୍ତା ହିଁ ଏଣ୍ଟ୍ରି କରବେ, କିଛି ଇନ କରବାର୍ ନାଇଁନ। ସେମ୍ ଆଧାର ଦେଇକରି ସେମ୍ ପ୍ରୋସେସରେ ଫେର୍ ଫିଲ୍ ଅପ୍ କରିଦେବେ। ଯେତ୍କିଟା ପର୍ସନ ଅଛନ୍, ଯେତ୍କିଟା ମେମ୍ବର ଅଛନ୍, ସବକର୍ ନା ସେମ୍ ଯେନ୍ତା ଫିଲ୍ ଅପ୍ କରାହେଲା, ସେନ୍ତା ହିଁ ଫିଲ୍ ଅପ୍ କରତେ ଯିବେ। ତାରପରେ ଦେଖୁନ୍, ଗୁଟେ ଜିନିଷ ମୁଇଁ ଛାଡ଼ି ଦେଇଥିଲି, ଯେନ୍ଟା କି ସ୍ପାଉସ ନେମ୍। ସ୍ପାଉସ ନେମ୍ ବି ଦେବାଟା ଜରୁରୀ। ଯଦି ମ୍ୟାରେଜ ପର୍ସନ ଅଛନ୍ ବୋଇଲେ ସ୍ପାଉସ ନେମ୍ ଦେବାଟା ଜରୁରୀ। ହଜବେଣ୍ଡ ହେଲେ ୱାଇଫର ନାଁ ଦେଇଦେବେ, ୱାଇଫର ଜାଗାରେ ହଜବେଣ୍ଡର ନାଁ ଦେଇଦେବେ ସ୍ପାଉସ ନେମ୍ରେ। ଇଟା ଦେବାଟା ଜରୁରୀ। ତାରପରେ ସବୁ କମ୍ପ୍ଲିଟଲି ଭରଲା ପରେ ତଲକେ ପଲେଇ ଆସବେ। ଇନ ଦେଖୁନ୍, ତଲକେ ଆସଲା ପରେ ଦେଖୁନ୍, ଡିଲିଟ୍ ଫ୍ୟାମିଲି ମେମ୍ବର ଅଛେ। ତାରପରେ ଅଦର ଇନଫୋ ଯେନ୍ଟା ଅଛେ, ରାଇସ୍ APS name ଯେନ୍ଟା ଅଛେ, ଇନ ଆପଣଙ୍କର ଯେନ୍ ପଞ୍ଚାୟତର ନାଁଟା ଇନ ମିଲିଯିବା ଆପଣକେ, ଯେନ ଚଉଲ ବଟା ହଉଛେ, ସେ ନାଁ ଇନ ଆପଣକେ ମିଲିଯିବା, ସିଲେକ୍ଟ କରିଦେବେ। ତାପରେ ଅଟୋ ଇନକ୍ଲୁଜନ କ୍ରାଇଟେରିଆ ଯେନ୍ଟା ଅଛେ, ଇନ ସିଲେକ୍ଟରେ କ୍ଲିକ୍ କରିଦେବେ। ଇନ ଦେଖୁନ୍, ଆପଣକେ ବହୁତଟେ ଅପସନ ଦେଖବାର୍ ଲାଗି ମିଲିଯିବା। ଇନ ଯେନ୍ତା ଟାଇପର ଲୋକ୍ ସେଟା ଇନ ଚୁଜ୍ କରିଦେବେ। ଯେନ୍ତା କି dependent on daily wages labour ଆପଣ ଦେଇ ପାରବେ, ଯଦି ଗରିବ ପରିବାର ଲେବର କାମ କରୁଛନ୍ ବୋଇଲେ, କିମ୍ବା ଯଦି ହ୍ୟାଣ୍ଡିକ୍ୟାପ୍ର ଅନଲାଇନ କରୁଛନ୍ ବୋଇଲେ ହ୍ୟାଣ୍ଡିକ୍ୟାପ୍ ବି ଇନ ଦେଖେଇ ପାରବେ। Person with disability 40% and above ଯେନ୍ଟା ଅଛେ। ତାପରେ ଓଲ୍ଡ ପର୍ସନ ଯଦି କରୁଛନ୍ ବୋଇଲେ ଓଲ୍ଡ ପର୍ସନ ବି ଦେଖେଇ ପାରବେ। ବହୁତଟେ ଅପସନ ଅଛେ, ବଟ୍ ଇନ dependent on daily wages labour ଦେଇଦେବେ, ଯେନ୍ଟା କି ସବୁ କ୍ୟାଟାଗୋରୀ ଲୋକ୍ ଇନ ଆସି ପାରବେ, ଲେବର କ୍ଲାସ ଲୋକ୍, ସବୁ ଲୋକକେ ଇନ ଦେଇ ପାରବେ। ତାରପରେ ଦେଖୁନ୍, ମୋବାଇଲ ନମ୍ବରଟେ ଇନ ଆପଣକେ ଦେବାର୍ ଲାଗି ପଡ଼ବା। ମୋବାଇଲ ନମ୍ବର ସେଟା ଦେବେ ଯେନ୍ ମୋବାଇଲ ନମ୍ବର ଚାଲୁଥିବା, କାଏଁଥିର୍ ଲାଗି ବୋଇଲେ ନେକ୍ସଟ ଯେତେବେଲେ କାର୍ଡ ଆସଲା କି ଜାଣା ବି ହେଲା ବୋଇଲେ OTP ଦେଇକରି ଆପଣକେ ଚେକ୍ ଫେକ୍ କରବାର୍ ଲାଗି ପଡ଼ବା। ତ ଚାଲବା ମୋବାଇଲ ନମ୍ବର ଗୁଟେ ଦେବେ। ତାରପରେ ଦେଖୁନ୍, bank name, bank IFSC code, account number, ଇଟା ଆପଣ ଦେଲେ ବି ଚଲବା, ନାଇଁ ଦେଲେ ବି କିଛି ଅସୁବିଧା ନାଇଁ। ତାରପରେ ତଲକେ ପଲେଇ ଆଇବେ। ଦେଖୁନ୍, ଇନ ଆପଣକେ ସମ୍ମତି ଦେବାର୍ ଲାଗି ପଡ଼ବା କି ଆପଣଙ୍କର ଆଧାର ନମ୍ବରରେ ଯେନ୍ ବାୟୋମେଟ୍ରିକ ହେଲା କି ୱାନ୍ ଟାଇମ୍ ଯେନ୍ OTP ଆଏବା, ସବୁ ତଥ୍ୟ ମୁଇଁ ପ୍ରଦାନ କରବାର୍ ଲାଗି ସମ୍ମତି ଦେଇଛି ବୋଲିକି ଇନ ଚେକ୍ ବକ୍ସ ଯେନ୍ ଅଛେ, ଇନ କ୍ଲିକ୍ କରବାକେ ପଡ଼ବା। ତାରପରେ ଦେଖୁନ୍, ସେଭ୍ ଗୁଟେ ଅଛେ, ପ୍ରିଣ୍ଟ ଏକନଲେଜମେଣ୍ଟ ଗୁଟେ ଅଛେ, ଇନ ସେଭ୍ରେ କ୍ଲିକ୍ କରିଦେବେ। ସେଭ୍ରେ କ୍ଲିକ୍ କରିଦେଲା ପରେ ଦେଖୁନ୍, ସେଭ୍ ହେଇଯିବା, ଯେନ୍ଟା କି beneficiary information is save successfully, ଦେଖୁନ୍, ଆପଣ ଦେଖିପାରଲେ। ତାରପରେ ଦେଖୁନ୍, ଇନ ଓକେ କରିଦେବେ। ତାରପରେ ପ୍ରିଣ୍ଟ ଏକନଲେଜମେଣ୍ଟ ରିସିପ୍ଟରେ କ୍ଲିକ୍ କରିବେ ଆର୍ ଏକନଲେଜମେଣ୍ଟ ସ୍ଲିପ୍ କାଢ଼ି କରି ଆପଣ କଷ୍ଟମରକେ ଦେଇ ପାରବେ କି ନିଜେ ଯଦି ଅନଲାଇନ କରୁଛନ୍, ନିଜରଟା ନିଜେ ରଖି ପାରବେ। ଇଟା ଧରିକରି ଆପଣ ବ୍ଲକକେ ଯାଇକରି ଅନଲାଇନ କରିଛେ ବୋଲି ଦେଖେଇ ପାରବେ ଆର୍ ନିଜର ଚଉଲ କାର୍ଡ ଲାଗି ଆପଣ ବ୍ଲକରେ କହି ପାରବେ ଜଲଦି କରି କରିଦିଅ ବୋଲିକରି, କି ସରପଞ୍ଚକେ ହେଲା କି ଯେନ୍ ଚଉଲ ଦେବା ଲୋକ୍, ଯେନ୍ ଯୋଗାଣ ସହାୟକ, ତାକେ ବି ଆପଣ ଦେଇ ପାରବେ। ଦେଖୁନ୍, ମୁଇଁ ଅନଲାଇନ କରିଛେ ଆର୍ ମୋର୍ ଚଉଲ କାର୍ଡ ଟିକେ ଦରକାର ଅଛେ ବୋଲି ଆପଣ କହିପାରବେ। ଇ ହିସାବେ ଆପଣ ନିଜରଟା ନିଜେ ବି ଅନଲାଇନ କରିପାରବେ ଆଉ ରାସନ କାର୍ଡରେ ଯେତ୍କି ବି ଗଭର୍ଣ୍ଣମେଣ୍ଟର ବେନିଫିଟ ଅଛେ, ସବୁ ବେନିଫିଟ ଉଠେଇ ପାରବେ। ଆଜିର ଭିଡିଓରେ ଏତ୍କି ହିଁ। ଭିଡିଓରୁ କିଛି ଶିଖବାର୍ ଲାଗି ଯଦି ମିଲିଥିବା, ଭିଡିଓକେ ଲାଇକ୍ କରିଦେବେ ଆର୍ ଏନ୍ତା ଭିଡିଓମାନେ ଦେଖବାର୍ ଲାଗି ଚ୍ୟାନେଲକେ ସବସ୍କ୍ରାଇବ ବି କରିଦେବେ। ଧନ୍ୟବାଦ।